ଆଜି ଆମେ ବନାମା ମଟର ପନିରର ରେସିପି, ଯେନ୍ଟା କି ହୋଟେଲ ରେଷ୍ଟୁରାଣ୍ଟରୁ ବି ବହୁତ ଟେଷ୍ଟି ଲାଗବା। ଆପଣ ଇଟାକେ ପୁଡ଼ି ହଉ, ରୁଟି ହଉ ୟା ତ ଭାତ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗବା। ଆଜିର ମୋର୍ ରେସିପି ଯଦି ଆପଣମାନକେ ଭଲ୍ ଲାଗବା ତ ପ୍ଲିଜ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ମଟର ପନିର ବନାବାର୍ ଲାଗି ଫାର୍ଷ୍ଟ ମୁଇଁ ମସଲା ରେଡି କରବି। ତ ଇନେ ଦେଖିପାରୁଥିବେ, ମୁଇଁ ନେଇଛେଁ କାଜୁ ଆଉ ମଗଜ। ମଗଜ ଆଉ କାଜୁକେ ମୁଇଁ 2-3 ଘଣ୍ଟା ଲାଗି ବତୁରେଇ କରି ରଖିଦେଇଥିଲି ଆଉ ବହୁତ ବଢ଼ିଆ ଭାବେ ବତୁରି ଯାଇଛେ। ଏବେ ମଗଜ ଆଉ କାଜୁକେ ଭଲ୍ ଭାବେ ଧୁଇ କରି ଆମେ ଗୋଟେ ମିକ୍ସିଂ ଜାର୍ରେ ଆମେ ଦେଇଦେମା ଆଉ ତାକେ ବିନା ପାଣି ଦେଇକରି ଆମେ ଭଲ୍ ଭାବେ ଚିକନ୍ କରିକି ପିସି କରି ଆନି ଆସ୍ମା। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ ପିସି ଦେଇଛେଁ। ଏବେ ସେଇ ଜାର୍ରେ ମୁଇଁ ଇନେ ନେଇଛେଁ 1 କପ୍ ଲେସୁନ୍, 2 ଇଞ୍ଚର ମୁଇଁ ଅଦା ନେଇଛେଁ, ତାର୍ ସାଙ୍ଗେ ଗୋଟେ ମିଡିୟମ ସାଇଜର ଟମାଟର ନେଇଛେଁ, ଆଉ ତିନ୍ରୁ ଚାରିଟା ମୁଇଁ ଶୁଖା ଲଙ୍କା ନେଇଛେଁ। ଶୁଖା ଲଙ୍କା ଜାଗାରେ ଆପଣ କଞ୍ଚା ଲଙ୍କା ବି ଦେଇପାରବେ। ଏବେ ଇଟାକେ ମୁଇଁ ପିସି ଆନି ଆଇଛେଁ ବିନା ପାଣି ଦେଇକରି। ଏବେ ସବୁ ମସଲାକେ ସାଇଡରେ ରଖିକରି ଆପଣ ଇନେ ଦେଖିପାରୁଥିବେ, ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ତେଲ୍ ଦେଇ ଦେଇଛେଁ, ରିଫାଇନ ତେଲ୍। ତାକେ ଭଲ୍ ଭାବେ ଗରମ ହେବାର୍ ଲାଗି ଛାଡ଼ିଦେବେ ହାଇ ଫ୍ଲେମରେ। ଏବେ ଇନେ ତେଲ୍ ଭଲ୍ ଭାବେ ଗରମ ହେଲା ପରେ ମୁଇଁ ଇନେ 1 କେଜି ପନିରକେ ମୁଇଁ ଟିକେ ବଡ଼ ଆକାରରେ କାଟିଛେଁ, ଆପଣ ଛୋଟ ବଡ଼ କରିପାରବେ। ପନିରକେ ଦେଇଦେବି। ଯେହେତୁ ଇନେ ତେଲ୍ ଟିକେ ମୁଇଁ ଅଧିକା ନେଇଥିଲି, ତ ମୁଇଁ ଇନେ ସବୁ ପନିରଟାକେ ଏକା ସାଙ୍ଗେ ଦେଇ ଦେଇଛେଁ। ଗ୍ୟାସର ଫ୍ଲେମଟାକେ ମିଡିୟମ ଟୁ ହାଇରେ ରଖିକରି ଆମେ ପନିରଟାକେ କଲର ଚେଞ୍ଜ ହେବାର ଯାଏ ଭଲ୍ ଭାବେ ଛାନିଦେମା। ଆଉ ଇନେ ଆପଣ ଦେଖିପାରୁଥିବେ, ପନିରର କଲର ବହୁତ ବଢ଼ିଆ ଆସିଯାଇଛେ। ଆଉ ଇତାନୁ ଡାର୍କ ନି କରବେ, ଡାର୍କ କଲେ ଆମେ ଯେତେବେଲେ ତରକାରୀ କର୍ମା ସେ ପନିର ହାର୍ଡ ହେଇଯିସି। ତ ଏବେ ସାଇଡରେ ଆପଣ ଦେଖିପାରୁଥିବେ, ପାଣି ରଖିଛେଁ, ଗରମ ପାଣି। ସେ ପାଣିରେ ହାଫ ଚାମଚ ମୁଇଁ ନୁନ୍ ଦେଇ ଦେଇଛେଁ, ଭଲ୍ ଭାବେ ଘୋଲି ଦେଇଛେଁ। ଆଉ ପନିରକେ ଛାନି କରି ଆମେ ସେଇ ପାଣିରେ ଦେମା। ଇ ପାଣିରେ ଦେବାର ଦ୍ୱାରା ଆମର ପନିରଟା କାଣା ହେବା, ସେଟା ବହୁତ ବଢ଼ିଆ ସଫ୍ଟ ହେଇଯିବା, ହାର୍ଡ ନି ହୁଏ। ତ ଇନେ ମୁଇଁ ପନିରକେ ସବୁ ଛାନି କରି ମୁଇଁ ପାଣିରେ ଦେଇ ଦେଇଛେଁ। ଏବେ ସେଇଥିରେ ଆମେ ଗାଜର ଦେଇଦେମା। ତ ଗାଜରକେ ଇନେ ମୁଇଁ 250 ଗ୍ରାମର ନେଇଥିଲି, ତାର ଚୋପାକେ ଛଡ଼େଇ କରି ମଝିରୁ କାଟି ଦେଇଥିଲି, ଆଉ ତାକେ ପତଲା ପତଲା ସାଇଜରେ ମୁଇଁ କାଟିଛେଁ। ଏବେ ଇନେ ଟିକେ ହାଲକା ଗାଜରଟା ଭାଜି ହେଲା ପରେ ଇନେ ଛଅରୁ ସାତଟା ମୁଇଁ ଛୋଟ ସାଇଜର ମୁଇଁ ଆଲୁ ନେଇଥିଲି। ତାର ଚୋପାକେ ଛଡ଼େଇ କରି ମୁଇଁ ଭଲ୍ ଭାବେ ଧୁଇ ଦେଇଥିଲି। ଧୁଇଲା ପରେ ଛାଣି କରି ମୁଇଁ ଇନେ ଆଲୁକେ ବି ଗାଜର ସାଙ୍ଗେ ଦେଇଦେବି। ଆଉ ଇନେ ଆଲୁ ଆଉ ଗାଜରକେ ଲାଲ ହେବାର ଯାଏ ଆମେ ଭଲ୍ ଭାବେ ଛାନିଦେମା। ଆଉ ଇନେ ଆପଣ ଦେଖିପାରୁଥିବେ, ଦୁହିଟାର କଲର ବହୁତ ବଢ଼ିଆ ଆସିଯାଇଛେ, ଗାଜର ବି ଭଲ୍ ଭାବେ ଛାନି ହେଇଯାଇଛେ। ତ ଏବେ ଆମେ ଦୁହିଟାକେ ବାହାର କରିଦେମା। ଇନେ ଆପଣ ଗୋଟେ କଥା ଧ୍ୟାନ ରଖବେ, ଯଦି ଆଲୁକେ ଆଗରୁ କାଟୁଛନ୍, ତ ଗୋଟେ ପାଣି ଜାଗାଟେ ନେବେ, ସେଥିରେ ଆଲୁକେ ପକେଇ କରି ରଖବେ, ନହେଲେ ଆଲୁକେ ଯଦି ଆପଣ ବାହାରେ ରଖି ଦଉଛନ୍, ସେଟା କଲା ପଡ଼ିଯିସି। ଆଉ ଇନେ ମୁଇଁ ସବୁ ଆଲୁ ଆଉ ଗାଜରକେ ଛାନି କରି ରେଡି କରିଦେଇଛେ। ଏବେ ସେଇଥିରେ ମୁଇଁ ଇନେ କ୍ୟାପ୍ସିକମ୍ ଦୁଇଟାକେ ଛୋଟ ଛୋଟ କାଟି କରି ନେଇଛେ। ଏବେ ତାକେ ବି ଆମେ ଟିକେ ହାଲକା ମାନେ ସଫ୍ଟ ହେବାର ଯାଏ ଛାନିଦେମା। ତ ଇନେ ଛାନି କରି ମୁଇଁ ରେଡି କରିଦେଇଛେ, ତାକେ ବି ମୁଇଁ ବାହାର କରିଦେବି। କ୍ୟାପ୍ସିକମ୍କେ ଆପଣ ବେଶୀ ଫ୍ରାଏ ନି କରବେ, ହାଲକା ଟିକେ ସିଝିଯିବା, ତାରପରେ ଆପଣ ବାହାର କରିଦେବେ। କ୍ୟାପ୍ସିକମ୍କେ ବାହାର କଲା ପରେ ମୁଇଁ ତେଲଟାକେ ବାହାର କରିଦେଇଛେ, କାଏଁଯେ କି ସେଟା ରିଫାଇନ ତେଲ ଥିଲା ଆଉ ଆମେ ତରକାରୀଟା ବନାମା ସୋରଷ ତେଲରେ। ତ ସେଇ କଢ଼େଇଟା ନେଇଛେ, କିନ୍ତୁ ସେଥିରେ 1 କପ୍ ମୁଇଁ ସୋରଷ ତେଲ ଦେଇଛେ। ତେଲକେ ଇନେ ଭଲ ଭାବେ ଗରମ ହେବା ଲାଗି ଦେମା। ଆଉ ଇନେ କିଛି ମୁଇଁ ଗୋଟା ମସଲା ନେଇଛେ, ଜିରା 1 ଚାମଚ ନେଇଛେ, ଦୁଇ ଖଣ୍ଡ ମୁଇଁ ଡାଲଚିନି ନେଇଛେ, 9ରୁ 10ଟା ମୁଇଁ ଗୋଲମରିଚ ନେଇଛେ, ଦୁଇଟା ଲବଙ୍ଗ ନେଇଛେ, ତାର ସାଙ୍ଗେ ମୁଇଁ ଚାରରୁ ପାଞ୍ଚଟା ମୁଇଁ ତେଜପତ୍ର ନେଇଛେ। ଟିକେ ଭାଜି ହେଲା ପରେ ଆମେ ଏଥିରେ ଦେଇଦେମା ତିନିଟା ମିଡିୟମ ସାଇଜର ପିଆଜ। ପିଆଜକେ ଇନେ ଆମେ ହାଲକା ଗୋଲ୍ଡେନ ବ୍ରାଉନ ହେବାର ଯାଏ ଭାଜିଦେମା। ଆଉ ଇନେ ମୁଇଁ ପିଆଜକେ ପୁରା ଛୋଟ ଛୋଟ କାଟି କରି ନେଇଛେ, ଆପଣ ଚାହିଁଲେ ଚପରରେ ବି ପିସି ଦେଇ ପାରବେ। ଇନେ ଭାଜି ହେଲା ପରେ ପିଆଜଟା ଆମେ ଯେନ୍ ବାଟି କରି ରଖିଥିଲା ଲେସୁନ ଅଦାର ପେଷ୍ଟ, ସେଟାକେ ଆମେ ଦେଇଦେମା। ଆଉ ଗ୍ୟାସର ଫ୍ଲେମଟାକେ ମିଡିୟମ ଟୁ ହାଇରେ ରଖିକରି 2 ମିନିଟ ଯାଏ ଭଲ ଭାବେ ମସଲାଟାକେ କଷିଦେମା। ଆମେ ଇନେ ମସଲାଟାକେ ବଢ଼ିଆ ଭାବେ କଷମା। ଲେସୁନ ଆଉ ଅଦାର ପେଷ୍ଟ ଯେନ୍ ଦେବେ, ସେଟାକେ ଭଲ ଭାବେ କଷବେ, ତାର କଞ୍ଚା ସ୍ମେଲ ଯିବାର ଯାଏ। ହେଲେ ଆମର ଯେନ୍ ତରକାରୀର ଯେନ୍ ଟେଷ୍ଟ ଅଛେ, ସେଟା ବହୁତ ବଢ଼ିଆ ଆସବା। ଆଉ ଇନେ 2 ମିନିଟ ହେଇଯାଇଥିଲା। ଏବେ ଆମେ ଏଥିରେ ଦେଇଦେମା ଦୁଇଟା ମିଡିୟମ ସାଇଜର ଟମାଟରକେ ପିସି କରି, ଆପଣ କାଟି କରି ବି ଦେଇପାରବେ। ଏବେ ସେଇ ଜାଗାରେ ମୁଇଁ 1 ଚାମଚ ପାଣି ଦେଇକରି ଗୋଲେଇ କରି ଏଥିରେ ଦେଇ ଦେଇଛେ। ଆଉ ମସଲାଟାକେ ଏବେ ଆମେ ଭଲ ଭାବେ କଷିଦେମା। ତ ଯେହେତୁ ଆମେ ଟମାଟର ଦେଇଛୁଁ, ତ ବେଶୀ ଟାଇମ କଷିକେ ନି ଲାଗେ, 1ରୁ 2 ମିନିଟ ଆମେ କଷିଦେମା। ଏବେ ଇନେ ଟିକେ କଷି ହେଲା ପରେ ସ୍ୱାଦ ଅନୁସାରେ ଆମେ ନୁନ୍ ଦେଇଦେମା। ତାର୍ ସାଙ୍ଗେ ହଲ୍ଦି ପାଉଡର ଦେଇଦେମା 1 ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର 1 ଚାମଚ, ଜିରା ପାଉଡର 1 ଚାମଚ ଆଉ ଧନିଆ ପାଉଡର 1 ଚାମଚ। ଏବେ ସବୁ ପାଉଡର ମସଲାକେ ଦେଇ ସାରଲା ପରେ ଆମେ ତାକେ 2 ମିନିଟ୍ ଭଲ୍ ଭାବେ ଭାଜିଦେମା। ପାଉଡର ମସଲା ଦେଲା ପରେ ଆପଣ ବେଶୀ ଟାଇମ୍ ନି ଭାଜବେ। ଏବେ ଇନେ ଆପଣ ଦେଖିପାରୁଥିବେ, ଆମର୍ ମସଲାର କଲର୍ କେତେ ସୁନ୍ଦର ଆସ୍ଲାନ। ତେଲ୍ ପୁରା ଛାଡ଼ବାର୍ ଯେ ମସଲାରୁ, ଆପଣ ତାକେ ଭଲ୍ ଭାବେ ଟିକେ ଭାଜିଦେବେ। ପାର୍ଟ ବାଇ ପାର୍ଟ ଯଦି ଆପଣ ମସଲା ଟିକେ ଭାଜବେ ତ ବହୁତ ବଢ଼ିଆ ଭାବେ କଷି ହେବା। ଏବେ ଇନେ ଟିକେ ମସଲା ଭାଜି ହେଲା ପରେ ଯେନ୍ ଛାନି କରି ରଖିଥିଲା ଆଲୁଟା, ସେଟାକେ ଆମେ ମସଲାରେ ଦେଇଦେମା। କାଏଁଯେ କି ଆଲୁ ଦେଖିଥିବେ, ଛାନଲା ପରେ ବି ଟିକେ କଞ୍ଚା ରହିଯିସି ଯେତେବେଲେ ଆମେ ତରକାରୀ କରସୁଁ। ତ ମସଲାରେ ଯଦି ଆମେ ଆଲୁଟାକେ ଦେଇକରି କଷିଦେମା ତ ଆଲୁ ଆମର୍ ବହୁତ ବଢ଼ିଆ ଭାବେ ସିଝିଯିବା। ଇନେ ଆପଣ ମଝି ମଝିରେ କଭର କରି ଦଉଥିବେ, ଭଲ୍ ଭାବେ ସିଝିଯିବା ଯେନ୍ତା ଆଲୁଟା, ଆଉ ମସଲା ସାଙ୍ଗେ ଆଲୁକେ ବି ଭଲ୍ ଭାବେ କଷିଦେବେ। ଆଉ ଇନେ କଲର୍ ଦେଖିପାରୁଥିବେ, ମସଲାର ଆମର୍ କେତେ ସୁନ୍ଦର ଆସ୍ଲାନ। ଲଗଭଗ ଇନେ ମସଲାକେ କଷବାର୍ 8ରୁ 10 ମିନିଟ୍ ହେଇଗଲାନ। ଏବେ ଇନେ ମୁଇଁ ମଟର ଚନା ଯେନ୍ ଅଛେ, ଗ୍ରୀନ୍ ମଟର, ସେଟାକେ ଆମେ ଦେଇଦେମା। ଇନେ ମଟର ଚନା ଅଛେ 250 ଗ୍ରାମର। ମୁଇଁ ତାକେ ନି ସିଝେଇ ଡାଇରେକ୍ଟ ହିଁ ଦେଇଛେଁ। ନି ସିଝାବେ, ଏଥିରେ ଆମର୍ ସିଝିଯିବା, ଯେହେତୁ ଇଟା କଞ୍ଚା ଅଛି। ତ ଇନେ ଦେଖିପାରୁଥିବେ, ମଟର ଚନାକେ ଦେଇକରି ମୁଇଁ ଭଲ୍ ଭାବେ ଟିକେ ଗୋଲେଇ ଦେଇଛେଁ। ଏବେ ଏଥିରେ ଆମେ ଯେନ୍ ମଗଜ ଆଉ ଯେନ୍ କାଜୁର ପେଷ୍ଟ ବନେଇଥିଲା, ସେ କାଜୁ ଆଉ ମଗଜର ପେଷ୍ଟଟାକେ ଆମେ ଏଥିରେ ଦେଇଦେମା। ମଗଜ ଆଉ କାଜୁର ଯେନ୍ ପେଷ୍ଟ ଅଛେ, ସେଟା ଆପଣ ଯେତେବେଲେ କଷବେ, ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିକରି ଆପଣ ତାକେ 2 ମିନିଟ୍ ଯାଏ ଭଲ୍ ଭାବେ କଷିଦେବେ। ଆପଣ ଇନେ ଗ୍ୟାସର ଫ୍ଲେମଟାକେ ବିଲକୁଲ ବି ହାଇ ନି କରବେ। ଯେନ୍ କାଜୁ ଆଉ ମଗଜର ପେଷ୍ଟ ଥିସି, ସେଟା ତଲେ ଟିକେ ଲାଗିଯିସି। ତ ତାକେ ଆପଣ ଲୋ ଟୁ ମିଡିୟମ ଆଞ୍ଚରେ ହିଁ କଷବେ। ଆଉ ଇନେ 2 ମିନିଟ୍ ଯାଏ ମୁଇଁ ଭଲ୍ ଭାବେ ଇନେ କଷି ଦେଇଛେଁ। ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ କଷିକରି ରେଡି ହେଇଗଲାନ ଆଉ ତାର୍ କଲର୍ ବି କେତେ ସୁନ୍ଦର ଆସିଛେ। ଆଉ ଇନେ ଆପଣ ଦେଖିପାରୁଥିବେ, କଢ଼େଇରେ ଟିକେ ଟିକେ ଲାଗିଯାଇସି, ତ ସେଥିଲାଗି ଆପଣ କେବେ ବି ହାଇ ଫ୍ଲେମରେ ଆପଣ ନି କଷବେ। ଏବେ ଇନେ ଭଲ୍ ଭାବେ କଷି ହେଲା ପରେ ଆମେ ଯେନ୍ ଛାନିକରି ରଖିଥିଲା କ୍ୟାପ୍ସିକମ୍ ଆଉ ଗାଜର, ସେଟାକେ ମୁଇଁ ଏଥିରେ ଦେଇଦେବି। ତାର୍ ସାଙ୍ଗେ ମୁଇଁ ପନିର ବି ଦେଇଦେବି। ତ ପନିରକେ ମୁଇଁ ପାଣିରୁ ଛାଣି ଛାଣି କରି ଇନେ ଦେଇ ଦଉଛେଁ। ତାର୍ ସାଙ୍ଗେ ମୁଇଁ ଇନେ 2 ଚାମଚର ମୁଇଁ ପନିର ମସଲା ନଉଛେଁ। ତ ଲାଷ୍ଟରେ ଦେବେ ପନିର ମସଲାକେ, ତାର୍ ଟେଷ୍ଟ ବହୁତ ବଢ଼ିଆ ଆସ୍ବା। ଏବେ ଆମେ ସବୁଟାକେ ଭଲ୍ ଭାବେ ଗୋଲେଇ ଦେମା। ମୁଇଁ ଇନେ କେନ୍ସି ବି ଏକ୍ସଟ୍ରା ମସଲା ନି ଦେଇ, ଆପଣ ଦେଖିପାରୁଥିବେ, ଗରମ ମସଲା ବି ବିଲକୁଲ ବି ନି ଦେଇ। ଫିର୍ ବି ଆମର୍ ତରକାରୀ ବହୁତ ଟେଷ୍ଟି ବନବା। ଆପଣ ଥରେ ନିହାତି ଭାବେ ବନେଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି ଆମର୍ ଇ ମଟର ପନିରର ତରକାରୀ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଆମେ ତାକେ କଭର କରିଦେମା। ମଝି ମଝିରେ ଆପଣ ଚେକ୍ କରବେ, ପନିର ଆଉ ସବୁ ଯେନ୍ ପରିବା ଦେଇଥିଲା, ଗାଜର, କ୍ୟାପ୍ସିକମ୍, ତାକେ ମସଲା ସାଙ୍ଗେ କମ୍ ସେ କମ୍ 3ରୁ 4 ମିନିଟ୍ ଯାଏ ଭଲ୍ ଭାବେ କଷବେ, ତାକି ଯେନ୍ ଆମର୍ ମସଲାର ଫ୍ଲେଭର ଅଛେ, ସେଟା ଆମର୍ ଯେନ୍ ପନିର ଅଛେ, କ୍ୟାପ୍ସିକମ୍ ଅଛେ, ଗାଜର ଅଛେ, ସେ ତାର୍ ଭିତରକେ ବଢ଼ିଆ ଭାବେ ପଶିଯିବା। ଏବେ ଆମେ ଯେନ୍ ପନିରକେ ମୁଇଁ ଭିଜେଇକରି ରଖିଥିଲି, ମାନେ ଗରମ ପାଣିରେ, ସେଇ ପାଣିଟା ମୁଇଁ ଏଥିରେ ଦଉଛେଁ। 1 ଗ୍ଲାସରୁ 1.5 ଗ୍ଲାସ ଥିଲା, ସେ ପାଣିକେ, ସବୁ ପାଣିକେ ମୁଇଁ ଏଥିରେ ଦେଇ ଦେଇଛେଁ। ଆପଣକେ ଯେତ୍କି ପାଣିର ଦରକାର, ମାନେ ଯେତ୍କି ଝୋଲ ଦରକାର, ଆପଣ ସେତ୍କି ଦେବେ। ଗୋଲେଇ ସାରିଲା ପରେ ମୁଇଁ ଯେନ୍ ତେଜପତର ଥିଲା, ମୁଇଁ ସେଟାକେ ବାହାର କରିଦେଇଛେଁ। ଲାଷ୍ଟରେ ମୁଇଁ କସ୍ତୁରୀ ମେଥି ଦେଇଛେଁ। ପନିରରେ କସ୍ତୁରୀ ମେଥି ଦେବେ, ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ମୁଇଁ ବଟର ନଉଛେଁ, ବଟର ଜାଗାରେ ଆପଣ ଘି ବି ନେଇ ପାରବେ। ବଟରକେ ଯଦି ମେଲ୍ଟ କରବେ ହେଲେ ଇନେ 2ରୁ 3 ଚାମଚ ହେବା। ବଟରକେ ଦେଇ ସାରିଲା ପରେ ଭଲ୍ ଭାବେ ଟିକେ ଗୋଲେଇ ଦେଇଛେଁ ଆଉ ତାକେ କଭର କରିଦେଇଛେଁ। ଏବେ ଇନେ ଗ୍ୟାସର ଫ୍ଲେମଟାକେ ମିଡିୟମ ଟୁ ହାଇରେ ରଖିକରି ଆମେ 5 ମିନିଟ୍ ଯାଏ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଇନେ 5 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ପାଣି ଟିକେ ଶୁଖି ଯାଇଛେ। ଆଉ ଥଣ୍ଡା ହେଲା ପରେ ବି ଆମର ଯେନ୍ ଗ୍ରେଭି ଅଛେ ସେଟା ଟିକେ ଗାଢ଼ା ହେଇଯାଇସି, ତାର୍ ଲାଗି ଆପଣ ଟିକେ ଝୋଲ ଥିବା ଆଉ ଆପଣ ଗ୍ୟାସଟାକେ ବନ୍ଦ କରିଦେବେ। ତ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ ଆଉ ତାକେ କଭର କରିଦେବି କିଛି ମିନିଟ୍ ଲାଗି। ତ ଇନେ ଦେଖିପାରୁଥିବେ, 2ରୁ 3 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେ ଆଉ କେତେ ଗାଢ଼ା ହେଇଛେ ଆପଣ ଦେଖିପାରୁଥିବେ। ଆଉ କଲର ଆପଣ ଦେଖିପାରୁଥିବେ, ପୁରା ରେଷ୍ଟୁରାଣ୍ଟ ଭଳିଆ। ବିନା କିଛି ସ୍ପେଶାଲ ମସଲା ଆଉ ବହୁତ କମ୍ ଟାଇମରେ ଆମର ଇ ପନିର ମଟର ତରକାରୀ ବହୁତ ଜଲ୍ଦି ବନିକରି ରେଡି ହେଇଯିସି। ଆଉ ଇନେ ମୁଇଁ ସର୍ଭ କରିଦଉଛେଁ ଗୋଟେ ପ୍ଲେଟରେ। ଆପଣ ତାକେ ଗରମ ଗରମ ଭାତ, ରୁଟି, ପୁଡ଼ି ସାଙ୍ଗେ ଖାଇବେ, ନାନ୍ ସାଙ୍ଗେ ଖାଇବେ, ସବୁଥିରେ ଜମିଯିବା। ଆଉ ବହୁତ ବଢ଼ିଆ ଟେଷ୍ଟି ବନିଥିଲା। ତ ଆଜି ରହିଲି, ଫିର୍ ଗୋଟେ ମିଲମା ନୂଆ ଭିଡିଓ।